ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ତ ସମସ୍ତେ ମତେ ବହୁତଟେ ମେସେଜ୍ କରୁଛନ୍ ଯେ ଇଥର କାଁ ହେଲା ଯେ ମାନେ କୁର୍ତ୍ତି ଗାଉନ୍ର ଭିଡ଼ିଓ ନି ଛାଡ଼ବାର୍ ବୋଲିକରି। ତ ବହୁତ ଜଣ କହୁଛନ୍ କି ତମର୍ ବିଜନେସ୍ ବନ୍ଦ କରିଦେଲ କେଁ ବୋଲିକରି, କିଏ ଆଉ କାଣା କହୁଛେ। ତ ହେନ୍ତା କିଛି ବି ନୁହେଁ। ଇଟା କେତେ ଦିନ ଲାଗି ମୁଇଁ ମାନେ ମୋର୍ ମା ଘର୍ ଆସିଛେଁ, ତ ହେଥିର୍ ଲାଗି ବୋଲିକରି ଭିଡ଼ିଓ ମାନେ ସବୁ ଛାଡ଼ି ନାଇଁ ପାରବାର୍। ବାକି ଆଗକେ ରଜ ଆସୁଛେ, ତାର୍ ପରେ ଆମର୍ ଶୀତଲ ଷଷ୍ଠୀ ଆସୁଛେ, ତ ସେଥିର୍ ଲାଗି ନୂଆ କଲେକ୍ସନ୍ ମାନେ ଆସବାର୍ ଷ୍ଟାର୍ଟ ହେଇଗଲାନ। ଆଉ 3-4 ତାରିଖ ନୁ ତାର୍ ପରେ ଭିଡ଼ିଓ ଯେନ୍ତା ଆସୁଥିଲା ରେଗୁଲାର, ହେନ୍ତା ଫେର୍ ଘେ ଆସବା। ଆଉ ବହୁତ ବଢ଼ିଆ ବଢ଼ିଆ ଇଥର ୟୁନିକ୍ ୟୁନିକ୍ ଡିଜାଇନରେ ସବୁ ଅନା ହେବା, ତ ଆପଣମାନେ ଦେଖିବେ। ଆଉ ମାନେ ଯାହାକେ ବି ଯେନ୍ଟା ଭଲ୍ ଲାଗ୍ବା ଅର୍ଡ଼ର କରବେ। ଆଉ ଆଗକେ ମାନେ ରେଗୁଲାର ଯେନ୍ତା ଭିଡ଼ିଓ ଆସୁଥିଲା, ହେନ୍ତା ହିଁ ଭିଡ଼ିଓ ମାନେ ଆସବା। ତ ଏଛନିକା ଟାଇମ୍ ହଉଛେ ସକାଲର୍ 7:30। ମୁଇଁ ଫ୍ରେଶ୍ ହେଇଗଲିନ, ଆଉ ଇଆଡ଼େ ମୋର୍ ଶାଗୁ ବି ରେଡ଼ି ହେଇଗଲାନ। ମତେ ଖାଇବାର୍ ଅଛେ ଏଛନି ଶାଗୁ। ଆଉ ଆମର୍ ମାନେ ବାବୁ ଶୁଇଛେ, ତ ମୁଇଁ ଇଟା ଫଟାଫଟ ଏଛନି ଶାଗୁ ଖାଇ ପକାମି, ତାର୍ ପରେ ଫେର୍ ନାସ୍ତା କରମି ଯେନ୍ଟା ବନା ହେଇଛେ। ତ ଆଜିନୁ ଯେତେ ଦିନ ତକ୍ ଭିଡ଼ିଓ ନାଇଁ ଆସବା, ମୁଇଁ ଆପଣମାନଙ୍କୁ ଏନ୍ତା ଛୋଟ ଛୋଟ କ୍ଲିପ୍ସ ମାନେ, ଇନଫରମେସନ୍ ମାନେ ଦଉଥିମି। ତ ଠିକ୍ ଅଛେ, ବାଏ।